ଫିଲ୍ମ ଦେଖବାର ଅଛେ ବୋଲେ ଏନ୍ତା କରି ୱେବସାଇଟ୍ ଓପନ୍ କରବ, କ୍ରୋମ୍ ବ୍ରାଉଜର ଓପନ୍ କରବ ଫାର୍ଷ୍ଟ। କ୍ରୋମ୍ ବ୍ରାଉଜର ଓପନ୍ କଲା ପରେ ଇ ବଲିଆ ଇଣ୍ଟରଫେସ୍ ଆସବା। ଓପନ୍ କଲା ପରେ ଇନେ ଲେଖବ filmyzilla.com ମାରବ, FILMY, ଫିଲ୍ମିଜିଲ୍ଲା, ZILA.com। .com। ଇନେ ମାରଲା ପରେ ଏବେ ନୂଆ ସାଇଟ୍ ଗୁଟେ ଆସବା। ତ ଇ ଭଳିଆ ଫିଲ୍ମିଜିଲ୍ଲା ଏଇଟା ଆସଲା, ଇ ଟାଇପର ଆସବା। ଇନେ କ୍ଲିକ୍ କରବ, ଇନେ କ୍ଲିକ୍ କଲା ଇ ଭଳିଆ ସାଇଟ୍ ଆସବା। ଓକେ, ଏଇଟା ଆସଲା ପରେ ତଲକେ ସ୍କ୍ରୋଲ କରବ। ତଲକେ ସ୍କ୍ରୋଲ କଲା ପରେ ଏବେ ତମେ କେନ୍ ମୁଭି ଦେଖବାକେ ଚାହୁଁଛ? ସାଉଥ ମୁଭି ଦେଖବାକେ ଚାହୁଁଛ ତ ଇନେ କ୍ଲିକ୍ କରବ। ବଲିଉଡ ମୁଭି କ୍ଲିକ୍ କରବାର ଅଛେ, ବଲିଉଡ ମୁଭି ଦେଖବାର ଅଛେ ବୋଲେ ବଲିଉଡ ଫୁଲ୍ ମୁଭିରେ କ୍ଲିକ୍ କରବ। ତ ଫିଲହାଲ ଆମେ ସାଉଥ ମୁଭି ଦେଖବାର ଅଛେ, ସାଉଥ ମୁଭିରେ କ୍ଲିକ୍ କରୁଛେ ଆମେ। ତ ସାଉଥ ମୁଭି ଆସଲା ପରେ ଦେଖ, କେତେ ମସିହାର ଦେଖବାକେ ଚାହୁଁଛ? ତ 2026 ମସିହାରେ ଆମେ ଦେଖମା, ତ 2026 କ୍ଲିକ୍ କରମି। ସର୍ଭର ଟିକେ ଡାଉନ୍ ଅଛେ, ହେଥିର୍ ଲାଗି ଏନ୍ତା ପ୍ରୋବ୍ଲେମ୍ ତମମାନେ ବି ଆସିପାରେ। ଦେଖ, ଆସଲା। ଏବେ କେନ୍ ମୁଭି ଆମର ଡାଇରେକ୍ଟ ଦେଖ, ଏଇ KD movie ଆସଲା, ହେଲା, KD ଦ ଡେଭିଲ୍, ଇ ମୁଭି ଆସଲା, ହେଲା। ତ ଆଗକେ ଟିକେ ପଲେଇ ଗଲା ବୋଧେ, ଟିକେ ବ୍ୟାକ୍ କରିଦେସି। ଏଇଟା ନ୍ୟୁ ମୁଭି ଏବେରଟା ଆରାମସେ ତମେ ଡାଉନଲୋଡ୍ କରିପାରବ, ଠିକ୍ ଅଛେ। ଏବେ south movie, Tamil movie, Telugu movie all ଇନେ ଦେଖା ପାଇବ। ଦେଖ, ଏଠି କେତେ ଗୁଟେ ବାହାରିଲେ ନୂଆ ନୂଆ ଯେତେ ବି ଅଛେ, ଅଲ୍ ସବୁ ନୂଆ ନୂଆ ଫିଲ୍ମ ମାନେ ଏଥିରେ ଡାଉନଲୋଡ୍ କରବ। ଦେଖ, ଫିଲହାଲ ମୁଇଁ ଗୋଟେ ଫିଲ୍ମ ଡାଉନଲୋଡ୍ କରି ଦେଖେଇ ଦଉଛେ। ଏବେ KD film ଦେଖବାର ଅଛେ, ହେଲା, KD ରେ ମୁଇଁ ଡାଉନଲୋଡ୍ କରନି। KD ରେ ଡାଉନଲୋଡ୍ କଲା ପରେ ଆଉ ଗୋଟେ ଇଣ୍ଟରଫେସ୍ ଆସବା। ଦେଖ, ଏବେ ଏନ୍ତା ଇଣ୍ଟରଫେସ୍ ଆସବା। ତାପରେ କେତେ GB, କେତେ MB ର ତମେ ଡାଉନଲୋଡ୍ କରବାକେ ଚାହୁଁଛ? ଦେଖ, 4 GB, 2 GB, 1.5 GB, କେତେ ଇଟା ବହୁତ ହେଭି ବାଲା ମାନେ ବି ଅଛେ। ତ ତମେ ଯେନ୍ଟା ବି କରିପାର। ଫିଲହାଲ ଧରି ନିଅ, ମୁଇଁ ଏକ୍ଜାମ୍ପଲ୍ ତମକୁ ଦେଖାବାର ଲାଗି କହୁଛେ, ଧରି ନିଅ ଏଇଟା ଆମେ କରବା, 465 MB ର କରବାର ଅଛେ। ତ ଏନେ କ୍ଲିକ୍ କଲା ପରେ ଦେଖ, ଏନ୍ତା କ୍ଲିକ୍ କଲା ପରେ ଦେଖ, ଫିର୍ ସେ ଆର୍ ଥରେ ଷ୍ଟାର୍ଟ ଡାଉନଲୋଡ୍ ନାଉ ସର୍ଭର ଲେଖଲା, ଏନେ କ୍ଲିକ୍ କରିଦେବ ବୋଲେ ଡାଉନଲୋଡ୍ ହେଇଯିବା। ଦେଖ, ଫିଲହାଲ ମୁଇଁ କ୍ଲିକ୍ କରିଦଉଛେ, ଆସିଯିବା। ଦେଖ, ଡାଉନଲୋଡ୍ ଷ୍ଟାର୍ଟିଂ। ତ ଏନ୍ତା ଡାଉନଲୋଡ୍ କରିପାରବ। ଦେଖ, ଡାଉନଲୋଡ୍ ହଉଛି। ତ ଏଇ ଭଳିଆ ଡାଉନଲୋଡ୍ କରବା, ମତେ ଫିଲହାଲ ଡାଉନଲୋଡ୍ କରବାର ନା, ମୁଇଁ କ୍ଲୋଜ୍ କରିଦେନି। ଯଦି ବଲିଉଡ ମୁଭି ଯେନ୍ତା କି ସଲମାନ ଖାନ, ଅକ୍ଷୟ କୁମାର ମାନଙ୍କର ଦେଖବାର ଅଛେ, ସେମାନେ ତ ବଲିଉଡ ବାଲେ, ବଲିଉଡ ମୁଭି ଦେଖବାର ଅଛେ ବୋଲେ ଏନ୍ତା କରିପାରବେ। ଯଦି ଭିଡିଓ ଭଲ ଲାଗିଥିବା, ଲାଇକ୍ ସବସ୍କ୍ରାଇବ୍ ଜରୁର କରବେ, ଆର୍ ବେଲ୍ ଆଇକନ୍ ଦବାବାର ନାଇଁ ଭୁଲବେ। ଆଗକେ ଯେନ୍ତା ମୋର ଭିଡିଓ, ନୂଆ ନୂଆ ଭିଡିଓ ଛାଡ଼ଲେ ତମର ପାଖେ ଆସି ପାରବା।